ରାଉରକେଲାନେ ରାଜସ୍ଥାନୀ ଝଲକ। ରାସ୍ତା ତରାନେ ରକମ ରକମର ରାଜସ୍ଥାନୀ କପଡ଼ା, ଇତାର ସାଙ୍ଗେ ଘର ସଜା ସାମାନର ପସରା ଲାଗିଛେ। ସାଡ଼େ ଗରାଖ ବି ଆସିକିରି ନିଜର ମନମାଏନ୍ସା ଜିନିଷ ଘିନି ନଉଛନ୍। ତ ଏଠାନେ ଯେନ୍ ରାଜସ୍ଥାନୀ ସାମାନ ସବୁ ଲାଗିଛେ ରାସ୍ତା ତରାନେ, କାଣା ସବୁ ଲାଗିଛେ ଆଉ ଇତାକେ ନେଇକିନା ଗରାଖକର କାଣା ରହିଛେ ପ୍ରତିକ୍ରିୟା, ସେ ସବୁ ବାବଦେ ଜାନମା ପହରାର ଆଜିର ଇ ଭିଡିଓନେ। ଜୁହାର, ମୁଇଁ ବନ୍ଦନା ମିଶ୍ର, ଆପଣମାନେ ଦେଖୁଛନ୍ ଆମର ଟୁକେଲ ପାୱାରର ପହରା। ରାଜସ୍ଥାନୀ ଲେହେଙ୍ଗା, ପର୍ସ, ଚପଲ ନୁ ନେଇକିନା ଘର ସଜା କେତନି ସାଜୋ ସାମାନ, ଇ ସବୁ କିଛି ଲାଗିଛେ ରାସ୍ତା ତରାନେ। କମ୍ ଦାମ, ଭଲ୍ ଜିନିଷ୍। ରାଜସ୍ଥାନୀ ସାମାନର କେତନି ସୁନ୍ଦରତା ରହିଛେ ଆର୍ ଇତାକେ ନେଇକିନା ଲୋକଙ୍କର ଭିତରେ କେତନି ଆଗ୍ରହ ବି ରହିଛେ। ହେଥିର୍ ଲାଗି ଯେନ୍ଠାନେ ରାଜସ୍ଥାନୀ ସାମାନ ପଡ଼ିଥିସି, ଲୁକେ ସେଠାନୁ ଯାଇକିନା ତାଙ୍କର ମନ ଇଚ୍ଛା ଯାହା ବି ସାମାନ ନେଇ ଆସିଥିସନ୍। ହେନ୍ତା କିଛି ଚିତ୍ର ଇହାଚିନ୍ ରାଉରକେଲାନେ ଦେଖବାର୍ ଲାଗି ମିଲିଛେ। ରାଉରକେଲା ମେନ୍ ରାସ୍ତା ତରାନେ ରାଜସ୍ଥାନୀ ବେପାରୀ ଆସିକିନି ତାହାକର ପସରା ମେଲେଇଛନ୍। ଏଠାନେ ରାଜସ୍ଥାନର ସେ ଝଲକ ଦେଖବାର୍ ଲାଗି ମିଲିଛେ, ଯେନ୍ଠାନେ କି ରାଜସ୍ଥାନୀ ଲେହେଙ୍ଗା, ପର୍ସ, ପୁଟଲି, ଏତାର ସାଙ୍ଗେ ଘର ସଜା କେତନି ସାଜୋ ସାମାନ, ଇ ସବୁ ଲାଗିଛେ। ଆଉ ଗରାଖ ବି ଆସିକିରି ଯେ ଯାହାର ମନମାନସା ଜିନିଷ୍ ଘିନି ନେଉଛନ୍। ଦାମ ଭିଲ୍ ବହୁତ କମ୍ ରହିଛେ, ଯେନ୍ଥିର୍ ଲାଗି ଗରାଖ ଏଠାନୁ ସାମାନ ନେବାର୍ ଲାଗି ବେଶୀ ଆଗ୍ରହ କରୁଛନ୍। କମ୍ ଦାମନେ ସୁନ୍ଦର ସୁନ୍ଦର ଜିନିଷ୍ ଏଠାନୁ ପାଉଥିବାନୁ ରାଉରକେଲାବାସୀ ଭିଲ୍ କେତନି ଖୁସ୍ ଅଛନ୍। ମୁଁ ଏଇଠି ମାର୍କେଟ ଆସିଥିଲି, ତ ଏଇଠି ମାର୍କେଟରେ ଭଲ ଭଲ ରାଜସ୍ଥାନୀର ଚପଲ, ପର୍ସ, ଡ୍ରେସ୍ ଥିଲା, ତ ଏଇଠି ବହୁତ ଭଲ ଲାଗିଲା। ମୁଁ ନେବା ପାଇଁ ଆସିଥିଲି। ବହୁତ ଭଲ କମ୍ ରେଟ୍ରେ ବହୁତ ଭଲ ଜିନିଷ ମିଳିଲା, ଯୋଉଟାକି ମଲ୍ରେ ବି ମିଳେନି। ରାସ୍ତା ତରାନେ ଯେତ୍କି ବେଲକେ ଇ ସବୁ ଜିନିଷ୍ ଦେଖୁଛନ୍, ଇ ବାଟ୍ ଦେଇକିରି ଗଲା ବେଲେ ସଭେ ଏଠାନେ ଘଡ଼େ ଅଟକି ଯାଉଛନ୍ ଆଉ ଇ ସବୁ ଜିନିଷ୍ ଦେଖିକିନା ଯାର୍ ଯେନ୍ଟା ପସନ୍ଦ ଆସୁଛେ ନେଇ ଯାଉଛନ୍। ଛୁଆକରନୁ ନେଇକିନି ବଡ଼ ବଡ଼ ଲୋକଙ୍କର ତକ୍ ସବୁ କିଛି ସାମାନ ଏଠାନେ ମିଲି ପାରୁଛେ। ये सब हम लोग कभी कभी देखिए ऑनलाइन लाते हैं, कहीं ऑनलाइन मंगा लेंगे, फिर नहीं तो खुद जाना पड़ता है सामान वामान लेके आने, आएंगे लेके। और यहाँ अभी मीना बाज़ार लगा हुआ है सब राउरकेला में, तो हम लोग यहाँ पे लाते हैं और बेचते हैं। और राजस्थान का सब आइटम यहाँ आपको मिल जाएगा सब, यानी कि चूड़ी हो गया, पर्स हो गया, जूती हो गया, बच्चा का सब आइटम मिल जाएगा, बड़ा लोग का आइटम मिल जाएगा। तो देखिए, आप आइए, यहाँ घूमिए, आपको पसंद लगे ना लगे, आप चल जाइएगा फिर घूम फिर के। और हम लोग जैसे प्राइस सब अलग अलग में आता है सब, हम लोग 5000, 10,000, 20,000 का माल सब उठाते हैं वहाँ से और यहाँ लाते हैं और यहाँ बेचते हैं। 100-200 ନୁ ଆରମ୍ଭ କରିକିନା 20,000 ତକ୍ ଏଠାନେ ସାମାନ ବିକ୍ରି ହଉଛେ। ରାଜସ୍ଥାନରୁ ଇମାନେ ଆସିକିନା ଏଠାନେ ତାଙ୍କର ପସରା ମେଲେଇଛନ୍। ଫି ବଛର ରାଜସ୍ଥାନୀ ବେପାରୀ ଏଠାନକେ ଆସିକିନା ଏନ୍ତା ପସରା ମେଲେଇଥିସନ୍, ଯେନ୍ଠାନେ କି ଏତ୍କି ସୁନ୍ଦର ସୁନ୍ଦର ସାମାନ ମିଲଥିସି। ଇ ସମୟନେ ଭଲ୍ ବିକ୍ରି ବଟା ହେଉଥିବାନୁ ରାଜସ୍ଥାନୀ ବେପାରୀ ଆସିକିନା ଏଠାନେ ପହଞ୍ଚିଥିସନ୍। ସେମାନଙ୍କର ହିସାବେ ଇ ଥଣ୍ଡା 4 ମାସକ ଭଲ୍ ବେପାର ଜମୁଥିବାନୁ ଇମାନେ ଆସିକିନା ଏନ୍ତା ରାସ୍ତା ତରା ମାନକେ, ଫୁଟପାଥ ସାଇଡ୍ ମାନକେ ପସରା ମେଲେଇଥିସନ୍। ଆଉ ରାଉରକେଲାନେ ଇ ବଛର ଇମାନେ ଇ ପସରା ଲଗେଇଛନ୍, ଯେନ୍ଠାନେ କି ଏତନି ଲୋକଙ୍କର ଭିଡ଼ ହେଉଛେ, ଆଉ ଇମାନେ ଏଠାନୁ ନିଜର ମନ ଇଚ୍ଛା ସାମାନ ଘିନିକିରି ନେଇ ଯାଇ ପାରୁଛନ୍। घाघरी चोली है, सब जूती है, पर्स है, हर एक डिजाइन का पर्स लाता है हम लोग राजस्थानी। जो तुमको चाहिए वो मिल जाएगा इधर। वो वाला है 200 का है, 150 का है, 100 रुपया वाला है, सब वही प्राइस है उसका। और जूती है 200, 250, 300 बोलते हैं, 200 में, 250 में देते हैं। उसका प्राइस वही है। प्रॉफिट होता है हमारा 70-80 हज़ार का प्रॉफिट हो जाता है हमारा। सब लाते हैं, राजस्थानी घाघरी चोला लाता है, फिर टॉप लाता है, घाघरी चोला, लहंगा चोली है सब। ଏଇଠି ଗୋଟେ ରାଜସ୍ଥାନୀ ମେଳା ବସିଛି ତ, ହେଥିର୍ଲାଗି ଇନେକେ ଆସିଥିଲି ମୁଇଁ ମେଳାରେ। ଇନେ ବହୁତ ବଢ଼ିଆ ବଢ଼ିଆ ସବୁ ରାଜସ୍ଥାନୀ ଜୁତା, ଚପଲ ଆଉ ହ୍ୟାଣ୍ଡମେଡ୍ ସବୁ ଯେତ୍କି ସବୁ ଘରର ତରନଗିରା ଆଉ ବ୍ୟାଗ୍ ହେଲା, ପର୍ସ ହେଲା, ଏ ସବୁ ନେଇକରି ଆସିଛନ୍ ଇନେ। ବହୁତ ଭଲ୍ ଲାଗଲା, ଯେନ୍ଟା କି ଆମକେ ମଲ୍ ଗିରାତି ଆଉ ବଡ଼ ବଡ଼ ସୋରୁମ୍ ଗିରାତି ବି ନି ମିଲେ। ଆଉ ଏଗୁଡ଼ା ସବୁ ହ୍ୟାଣ୍ଡମେଡ୍ ହେ, ସେମାନେ ହାତେ ବନେଇଥିସନ୍ ଏଗୁଡ଼ା ସବୁ। ମୁଇଁ ବି ମୋର୍ ଝିର୍ ଲାଗି ନେଇକରି ଗଲି। ବହୁତ ଭଲ୍ ଭଲ୍ ଜିନିଷ୍ ନେ ଆସିଛେ, ହେଥିଲାଗି ଇନେ ଆସିଛେ। आज मैं यहाँ पे एक राजस्थानी चीज़ें देखने आई हूँ, क्योंकि यहाँ पे चप्पल, लहंगे और सब मिलते हैं। तो मैंने एक चप्पल लिया राजस्थानी, वो कम रेट का, इसलिए मम्मी ने दो खरीदे। तो मेरे को बहुत अच्छा लगा मिलके। ସାଡ଼େ ରାଜସ୍ଥାନୀ ସାମାନ ଘର୍ ପାସେ ପାଇକରି ରାଉରକେଲାବାସୀ ଭିଲ୍ କେତନି ଖୁସ୍ ଅଛନ୍। ଇମାନେ ଇଠାନୁ ଉସତ ହେଇକିନି ନିଜର ଜିନିଷ୍ ମାନେ ନେଇ ଯାଉଛନ୍। ସମସ୍ତେ ତ ରାଜସ୍ଥାନୀ ଜିନିଷ୍ ଲାଗି ରାଜସ୍ଥାନ ଯାଇ ନାଇଁ ପାରନ୍, ହେଥିର୍ ଲାଗି ଇଠାନେ ଯେତ୍କି ବେଲ୍ କି ରାଜସ୍ଥାନୀ ଜିନିଷ୍ ପାଉଛନ୍ ସେମାନେ ତ ନିଜର ଖୁସିରେ ଯାହା ଯାହାକେ ଯେନ୍ଟା ଇଚ୍ଛା ହଉଛେ ସେମାନେ ନେଇ ଯାଉଛନ୍। ଆଉ ସବୁନୁ ବଡ଼ କଥା ହେଲା, ଇମାନେ ଇଠାନେ କମ୍ ଦାମ୍ ନେ ଇ ସବୁ ଜିନିଷ୍‌କେ ପାଇ ପାରୁଛନ୍। दीदी जी, एक्चुअली ये है ना, हम लोग राजस्थान का सामान इतना इंटरेस्ट से मतलब लेने चाहते हैं, लेकिन हम लोग वहाँ पे जाने नहीं सकते हैं। तो ये हमारे लिए बहुत ही अच्छा चीज़ है कि राउरकेला में आके ये सब देखिए, राजस्थानी का सारा चीज़ रखा हुआ है। मैंने तो ये पोटली भी ले ली, इतना खूबसूरत है। और सबसे ज़्यादा इम्पोर्टेंट ये है कि ये इतना कॉस्ट में कम है ना, हम लोग बहुत सस्ते में मिल रहा है ये। मैं तो बोलती हूँ कि यहाँ हर कोई आके इसे ले सके। ତ ରାଉରକେଲାନେ ରାଜସ୍ଥାନୀ ଝଲକ ଆପଣମାନେ ଦେଖୁଥିଲେ। ରାଉରକେଲାନୁ ରଞ୍ଜିତା ବେହେରାଙ୍କ ରିପୋର୍ଟ ଏଟା ଥିଲା। ପହରା ଆଜିର ଭିଡିଓ ନେ ଏତ୍କି ଥିଲା। ଏନ୍ତା ନୂଆ ନୂଆ ଭିଡିଓ ଦେଖବାର୍ ଲାଗି ଦେଖୁଥନ୍ ଆମର ଟୁକେଲ ପାୱାର ପହରା। ଜୁହାର।